ନ୍ୟାୟ ଲାଗି ସବୁଆଡ଼େ ଗୁହାରି କରୁଛନ୍ ପୀଡ଼ିତା। ଥାନାକେ ଦୌଡ଼ି ଦୌଡ଼ି କରି ଥକି ଗଲେ ବି ଥାନାର ବାବୁମାନେ ତାଙ୍କୁ ନ୍ୟାୟ ଦେବାର୍‌କେ ଅସଫଲ। ପୀଡ଼ିତା ହେଉଛନ୍ ସଇଁତଲା ବ୍ଲକର କରମତଲା ପଞ୍ଚାୟତର ତୁଷ୍ଟାପାଲି ଗାଁର ଚନ୍ଦ୍ରକାନ୍ତି ବୁଡେଲ। ଆର ବର୍ଷ 26 ଫେବୃଆରୀକେ ସେ ବଲାଙ୍ଗୀରର ଇନ୍ଦିରାନଗରରେ ରହୁଥିବାର ଗିରୀଶ ଦନସେନାର ପୁଅ ସ୍ୱାଧୀନ ଦନସେନା ସାଙ୍ଗେ ବିହା ହେଇଥିଲେ। ବିହାର ଆଗରୁ ଶାଶୁଘରେ କିଛି ଯୌତୁକ ନାଇଁ ମାଗିଥାଇ। ହେଲେ ବିହାର ମାସେ ଦୁଇ ମାସ ପରେ ସେମାନେ ଚନ୍ଦ୍ରକାନ୍ତିକେ ମା ଘରୁ ସୁନା, ପଇସା ଆର୍ ଚାରିଚକିଆ ଗାଡ଼ି ଆନବାର୍‌କେ କହେଲେ। ଚନ୍ଦ୍ରକାନ୍ତିର ପରିବାର ଗରିବ ହେଇଥିବାର ଲାଗି ସେ ଡିମାଣ୍ଡକେ ପୂରା ନାଇଁ କରିପାରଲେ। ସେଥିର୍ ଲାଗି ଚନ୍ଦ୍ରକାନ୍ତିକେ ଶଶୁର ଘରେ ନିର୍ଯାତନା ସାଙ୍ଗେ ସାଙ୍ଗେ ମାରପିଟ୍ ବି କରୁଥିଲେ। ଇତାକେ ସହି ନାଇଁ ପାରିକରି ସେ ଆତ୍ମହତ୍ୟା କରବାର୍‌କେ ଚେଷ୍ଟା ବି କରିଥିଲେ। ଇହାଦେ ସେ ନିଜର୍ ମା ଘରେ ଅଛନ୍। ତାଙ୍କର୍ ଦାବି ଅଛେ ଯେ ଯାହା ସବୁ ସାମାନମାନେ ସେ ଶଶୁର ଘରକେ ନେଇଥିଲେ ବିହା ବେଲକେ, ସବୁକେ ଫେରନ୍ ଆର୍ ଶାଶ୍, ଶଶୁର, ବର୍ ଆର୍ ନନ୍ଦକେ କଠୋର ଦଣ୍ଡ ମିଲୁ ବୋଲିକରି। ଚନ୍ଦ୍ରକାନ୍ତି ସଇଁତଲା ଥାନାରେ ଲେଖିକରି ଅଭିଯୋଗ ଦେଇଥିଲେ ବି ଶଶୁର ଗିରୀଶ ଦନସେନା ତୁଷରା ଥାନାର ଏଏସ୍ଆଇ ହେଇଥିବାର୍ ଲାଗି ତାଙ୍କର୍ ପରିବାର ଉପରେ ପୋଲିସ କିଛି ପଦକ୍ଷେପ ନାଇଁ ନେବାର୍ ବୋଲିକରି ପୀଡ଼ିତା ଚନ୍ଦ୍ରକାନ୍ତି କହୁଛନ୍। ଯୌତୁକ ଡିମାଣ୍ଡ କରିଥିଲେ। କେବେ ମ୍ୟାରେଜ୍ କେବେ କରିଥିଲ? ଫେବୃଆରୀ 26, 2020। କେନ୍ ଜାଗାରେ ମ୍ୟାରେଜ୍ କରିଥିଲ? ବଲାଙ୍ଗୀର ଇନ୍ଦିରାନଗର। 15 ଦିନ ଭଲସେ ରହେନି ଆରୁ ସେମାନେ ଯୌତୁକ ଡିମାଣ୍ଡ କଲେ। ଆମର୍ ଘରକେ ଯେତେବେଲେ ଦେଖି ଆସିଥିଲେ, ସେମାନେ କିଛି ଡିମାଣ୍ଡ ନି କରିଥାଇ ଆରୁ ଯେତେବେଲେ ବିହା ସରଲା ପରେ ସେମାନେ ଡିମାଣ୍ଡ କଲେ, ସୁନା 7 ଭରି, ଚାରି ଚକିଆ ଗାଡ଼ି ଆଉ ବହୁତ ସାମାନ ମାନେ ଡିମାଣ୍ଡ କଲେ। ଯେନ୍ତା ଆମେ ଗରିବ ଲୋକ୍, ସେମାନେ ଜାନିକରି ବି ସେନ୍ତା କଲେ। ଘରେ କହିଥିନି, ସେମାନେ ତ କହିଥିଲେ ଯୌତୁକ କିଛି ଡିମାଣ୍ଡ ନି କରିଥିଲେ, ଏବେ କେନ୍ତା ଡିମାଣ୍ଡ କରଛନ୍ ବୋଲିକନା ସେମାନେ ବି, ମୋର୍ ବାପା କହେଲେ। ସେନେ କେତେ ଦିନ ଭଲସେ ରହେନି ଆର୍ ହେତି ମୋର୍ ଦାଦାକେ କହେନି ଯେ ମୋର୍ ଦାଦା ଆନି ଗଲେ। ହେତ୍କି ଫେର୍ ଇନୁ ଗନି, ସାମାନ ପତର୍ ନେନି, ଫେର୍ କେତେ ଆରୁ ଫେର୍ ଗନି ଆରୁ ସେନେ ଫେର୍ ହେନ୍ତା ପିଟା ମରା କଲେ ଆର୍ ଫେର୍ ଟର୍ଚର୍ କଲେ ସଭେ। କିଏ ଆନି ଯାଇଥିଲା ତମକୁ? ମୋର୍ ବଡ଼୍ ଦାଦା ଆନି ଯାଇଥିଲେ। ହେଟା ଲକଡାଉନ୍ ଚାଲୁଥିଲା ସେ ଟାଇମ୍‌ରେ। ମୋର୍ ସ୍ୱାମୀ ପିଟା ମରା କରୁଥିଲେ ଆର୍ ସେମାନେ ବହୁତ ଟର୍ଚର୍ କରନ୍ ଆର୍ କଥା କହନ୍ ଆର୍ ମୋର୍ ଶଶୁର୍ ବହୁତ ଗାଲି ଦିଅନ୍। ଆମର୍ ଘରର୍ ଲୋକମାନକେ ସଭେ ଗାଲି ଦିଅନ୍। ସ୍ୱାମୀଙ୍କର ନାଁ କାଣା? ସ୍ୱାଧୀନ ଡନସେନା। ଶ୍ୱଶୁର? ଗିରୀଶ ଡନସେନା। ସେମାନେ ପିଟା ମରା କରିଥିଲେ ଆର୍ ବହୁତ ଟର୍ଚର୍ କରନ୍ ଆରୁ ମୋର୍ ନନ୍ଦ କହନ୍ ଯେ ଇଟାକେ ଗ୍ୟାସ୍‌ରେ ଆଁଖି ଦେମା ବୋଲନ୍। ଆର୍ ସେମାନେ, ମୋର୍ ସ୍ୱାମୀ କହନ୍ ଯେ ଆମର୍ ଘରର୍ ରନ୍ଧା ଘରର୍ ଗୁଟେ ଚୁଆଁ ଅଛେ, ସେନେ ମାରିକରି ଫିକି ଦେଲେ ବି ତତେ ସୋର୍ ନି ପଡ଼ନ। ଆର୍ ତମର୍ ଘରର୍ ଲୋକକେ କହମୁ ଯେ କେନ୍କେ ପଲାଲା ବୋଲିକରି କହେମୁ ସବକେ ବୋଲିକରି କହନ୍। ମତେ ମୋର୍ ସାମାନ ମିଲୁ ଆରୁ ମୋର୍ ଶାଶ୍ ଶଶୁର୍ ମାନକେ ସବକେ ଆରେଷ୍ଟ ହଉ, କାହିଁକିନା ସେମାନେ ମତେ ଟର୍ଚର୍ କରିଥିଲେ। ଆରୁ ଯଦି ମତେ ଠିକ୍ ଉଚିତ୍ ନ୍ୟାୟ ନି ମିଲଲା ବୋଲେ ତ ମୁଇଁ ସୁସାଇଡ୍ ଆଟେମ୍ପ୍ଟ କରିମି, କାହିଁକିନା ସେ ଗୁଟେ ପୁଲିସ୍ କର୍ମଚାରୀ ବୋଲି ତାହାକେ ପୁଲିସ୍ ମାନେ କା ସପୋର୍ଟ କରୁଛନ୍। ମୋର୍ ଏକମାତ୍ର ଝିଅ ଚନ୍ଦ୍ରକାନ୍ତି, ମୁଇଁ ତାହାକେ 26/2ରେ 20ରେ ବିହା ଦେଇଥିନି ବଲାଙ୍ଗୀର ଇନ୍ଦିରାନଗର ଗିରୀଶ ଦନସେନା ଘରକେ। ତାକର୍ ବି ଗୁଟେ ପୁଅ। ସେମାନେ ବିହା କଲା ବେଲକେ କହିଥିଲେ ଯେ ଆମର୍ ଝିଅର୍ ପସନ୍ଦ ଆସ୍ଲା, ପଇସା ପତର୍ ଆପଣକେ ସହଯୋଗ କରିବି, 2 ଲକ୍ଷ ଟଙ୍କା, ମୁଁ ଇ ଝିଅକୁ ବିହା କରାମି ବୋଲିକିରି କହେଲେ। ମୁଁ ନାଇଁ ବୋଇଲି, ମୁଁ ଜମିବାଡ଼ି ବିକିକରି ପଛେ ଦେବି ଆଜ୍ଞା, ଆପଣଙ୍କର୍ ହାତୁ ପଇସା ମୁଇଁ ଲଗାଇ ନାଇଁ ବୋଲି କହେନି। 8 ଦିନ ପରେ ଝିଅ ଗଲା, ସେନୁ ସାମାନ ପତର୍ ଯାହା କିଛି ନେଇଥିଲେ ଦେଖିଲେ, 15 ଦିନ ଭଲ୍ କରି ରଖଲେ। ତାର୍ ପରେ ସେ ଜୁଆଇଁଟା ଝିଅକୁ ପିଟା ମରା କରିକରି ଚୁଆଁରେ ଝପେଇ ଦେମୁ ବୋଲିଥିଲେ, ତାର୍ ନନ୍ଦ ନାଇଁ, ଗ୍ୟାସ୍‌ରେ ଇଟାକେ ଆଁଖି ପଟେ ଦେମା, ଆମର୍ ଶାଶ୍ ଶଶୁର୍ ବି ତ ଆଁଖିଥିଲେ ବୋଲିକିରି କହୁଥିଲେ। ବେଲେ ଘରକେ ଫୋନ୍ କଲାକେ ଆସ୍ଲା, ଠିକ୍ ଅଛେ, ମୁଇଁ ଯାଉଛେଁ, ସମାଧାନ କର୍ମା ବୋଲିକିରି ମୁଇଁ ଯାଇଥିନି ବଲାଙ୍ଗୀର। ଦୁଇ ସନ୍ଧି ସନ୍ଧି କଥା ହେନୁ। ନାଇଁ ଆଜ୍ଞା, ଆପଣ ଝିଅକେ ନେଇକରି ଯାଉନ୍ତୁ ନେ, ମୁଁ ନେଇଦେମି ବୋଇଲେ। ସେନୁ ଆମର୍ ଜୁଆଇଁ ଆରୁ ତାର୍ ନନ୍ଦ ସ୍ୱାମୀଟା ହୃଦାନନ୍ଦ ଠାକୁର, ସେ ଗାଡ଼ିରେ ବୋଲେରୋରେ ତାକର୍ ଆନିଦେଲେ ଆମର୍ ଘରକେ। ବୁଡ଼େକ୍ ଯେନ୍ଟା, ସେଟା କିଏ? ମୋର୍ ବହୁ। ଆପଣଙ୍କର ପୁଅଙ୍କର ନାଁ? ସ୍ୱାଧୀନ ଦନସେନା। ଆଚ୍ଛା, କେବେ ମ୍ୟାରେଜ୍ କରିଥିଲେ? ଫେବୃଆରୀ 26, 2020। ଆଚ୍ଛା, ତାଙ୍କର ଏବେ ଆପଣଙ୍କର ପୁଅ କେନ ଅଛନ୍? ମୋର୍ ପୁଅ 2020 ଜୁଲାଇ 26 ତାରିଖରୁ ଲାପତା ହେଇଯାଇଛେ। ସେ ତ ଆମ ଘରେ 2 ମାସ୍ ରହେଲା। ତାର୍ ମ୍ୟାରେଜ୍ ଟାଇମ୍‌ରେ ବି ସୁନାର୍ ଖୁଟି ଗୁଟେ ବି ନି ଆନି। ଆମେ ତାହାକେ କେନ୍ତା କରି ଏତେ ଏତେ ଡିମାଣ୍ଡ କର୍ମୁ? ଆମେ ତ ଦେଖିକରି ତାହାକେ ଗୁଟେ ଗରିବ୍ ଘରରୁ ଆନିଛୁଁ। ଆଉ ଆମର୍ ଆଜ୍ଞା ନାଁରେ ଯେନ୍ଟା ଦେଇଥିଲେ, ସେଟା ବାହାର୍ କରିଛନ୍ ଥାନାରେ, କିଛି ନି ବାହାରି। ମୋର୍ ହଜବେଣ୍ଡଙ୍କ ନାଁରେ ଯେନ୍ କେସ୍ଟା ଦେଇଥିଲା, ସେ ନି ବାହାରି କିଛି। ଆମେ ତାହାକେ ଦିନେ ରେ ବି ନି ବଲେ, ଆସ ଯ ପୁରା ବିହେଭ୍ ଦେଇକରି କଥା କହୁଁ। ତାପରେ ମୋର୍ ପୁଅ ବି, ଇଏ ଯେତେବେଲେ ମୋର୍ ପୁଅକେ ବାହାନିଲା, 6 ମାସ୍ ତକ୍ ରିଲେସନ୍ ନି ରଖେଁ ବଏଲା। ଆଉ ମୋର୍ ଯେନ୍ ପିଲା ମତେ ଭଲ୍ ପାଇଛେ, ସେ ଆସିକରି ଜଗିଥିଲା ତୁମେ ବରଯାତ୍ରୀ ଯିବାର୍ ତକ୍। ଇନକେ ବି ଦେଖି ଆସୁଛେ ବଲେ। ଇନେ ଆସିକରି ସେ ପିଲା ପରେ ଠିଆ ଉଠେ, ତାକେ ଦେଖି ଆସେ। ସେ କଥା ବି ମୋର୍ ପୁଅକେ କହିଛେ। ବେଲେ ପୁଅ ଗୁଟେ କେନ୍ତା କରି ଟଲେରେଟ୍ କରବା? ଆର୍ ଇଏ ଇନ ରହେବାର୍ ଇଚ୍ଛା ନି। ମୋର୍ ପୁଅକେ ଚାଲ୍ ଗାଁକେ ଯିମା ବଲନ୍। ତାର୍ ବାପା କହିଛେ ଯେ ତୁମେ ଧନ୍ ସମ୍ପତ୍ତି ଘର୍ ଦୁଆର୍ ଏବେ ଯଦି ଲେଖିଦେଲେ ସିନ ଏସ୍ କରବ। ଆର୍ ବୁଢ଼ା ବୁଢ଼ୀ ବେଲକେ ଦେଲେ ତୁମେ କାଣା ପାଏବ ବଲିକରି ମୋର୍ ପୁଅକେ ଶିଖନ୍। ତାର୍ ବାପା ଶିଖେଇଛେ ହେନ୍ତା ବଲିକରି। ନିକେ ଚାଲ୍ ଆମର୍ ଗାଁରେ ରହେମା। ମୋର୍ ବହର ଇନେ ରହେବାର୍ ଇଚ୍ଛା ନି। କାରଣ କାଣା? ଆଚ୍ଛା, ସେ କହୁଥିଲେ ସେ ମଝିରେ କାଣା ସୁଇସାଇଡ୍ ଆଟେମ୍ପ୍ଟ କରିଥିଲେ, ବିଷ ବି ପିଇ ଦେଇଥିଲେ। ହଁ, ସେ ଇନୁ ଗଲା। ସେ ଦେଖୁନ୍, ଆମେ ନି ଜାନି। ସେ ଯିବାର୍, ସେ ଇନୁ ଗଲା 15 ଦିନ ପରେ ତାର୍ ଗାଁରେ ବିଷ ପିଇଲା। ମୋର୍ ହଜବେଣ୍ଡ ଗଲେ, ଫୋନ୍ କଲା, ତାର୍ ବାପା ଫୋନ୍ କଲା। ମୋର୍ ହଜବେଣ୍ଡ ଗଲେ, ଧରିକରି ଆସିକରି ହସ୍ପିଟାଲରେ ଆଡମିଟ୍ କଲେ। ତାପରେ ଯେତେବେଲେ ବୁର୍ଲା ନେମୁ ବେଲେ 30,000 ଟଙ୍କା ଆମେ ଦେଇଛୁଁ ଟ୍ରିଟମେଣ୍ଟର ଲାଗି। ବିହା ଆଗରୁ ଆପଣ କିଛି ଯାନି ଯୌତୁକ ମାଗିଥିଲେ? ନାଇଁ, କିଛି ନାଇଁ। ତାକର୍ ସମାଜର ଆଗେ ଆମେ ବିନା ଯୌତୁକରେ ବିହା କରମୁ ବୋଲି ଆମେ କହିଥିଲୁ। ପୁଅ ଆକ୍ଚୁଆଲି କାହିଁ ଗଲା, କେତେ ଦିନ? କିଛି ନାଇଁ, ଆମେ ମିସିଂ କେସ୍ ଦେଇଛୁଁ ଟାଉନ୍ ଥାନାରେ, ବଲାଙ୍ଗୀର ଟାଉନ୍ ଥାନାରେ ଆମେ ମିସିଂ କେସ୍ ଦେଇଛୁଁ। ଆଉ ଆମେ କିଛି ବି ନି ଜାନବାର୍। ଆମର୍ ପୁଅ ଯଦି ଆସଲେ ତ ଇହାଦେ ଆମର୍ କେସ୍ ଷ୍ଟ୍ରଙ୍ଗ ହେବା, ତାକର୍ ସାଙ୍ଗେ ଆମେ ଲଢ଼ି ପାରମୁ। ସେ ନି ନ ବୋଲିକରି ଆମେ ସାଇଲେଣ୍ଟ ରହୁଛୁଁ। ବ୍ୟୁରୋ ରିପୋର୍ଟ, ସ୍ମାଇଲ୍ ଟିଭି, ସିଂହନାଥ।